back to the new channel. ଆପଣମାନେ କେନ୍ତା ଅଛନ୍? ମୁଇଁ ନି ଜାନି, କିନ୍ତୁ ମୁଇଁ ଭଲ୍ ଅଛେଁ। ଆପଣମାନେ ଭଲ୍ ନାଇଁ ତ ଡାକ୍ତରଖାନାକେ ଯାଉଁ ତ ଭଲ୍ ହେଇକରି ଆସୁଁ। ତ ଇ ବ୍ଲଗ୍ଟା ଦେଖୁନ୍। ଆମେ ପରଦିନ ଏକା ରାତି ଯାଇଥିଲୁ ମୋର୍ ଦାଦା ଘରର୍ ବିହାକେ ଗୁଟେ, ହେଥିଲାଗି ଏଡିଟ୍ କରି ନି ପାରଲି, ହେଥିଲାଗି କାଲ୍କା ନି ଛାଡ଼ି। ଆଉ ବ୍ଲଗ୍ ଆଜକା ଗୁଟେ ଛାଡ଼ିଛେଁ କାଲିର୍ ବ୍ଲଗ୍। ଆଉ କାଲ୍କା ନାଇଟ୍ ପାର୍ଟି ଭୁଜି ଯାଇଥିଲୁ ଯେ, ମୁଇଁ ଦେଖାବି ବ୍ଲଗ୍ ଥି ଆପଣମାନକେ କେନ୍ତା ସଜେଇଥିଲେ ଯେ, ଆଉ ଦେଖିପାରୁଥିବେ, ଇଟା ମୋର୍ ଦାଦା ଇଟା ବଇଛନ୍। ଆଉ ଆମେ ଯୋଉ, ଆଉ ଉତ୍ତମ ମ୍ୟାଗି ଖାଏବା ଯେ, ଉତ୍ତମ ମ୍ୟାଗି ଖାଏବା ଯେ, ମୁଇଁ ଖାଉଥିଲି ବୋଲେ ତାକେ ନି ଦେଲି ଯେ ରାଗିଛେ, ହେଥିଲାଗି ଉତ୍ତମ ଲାଗି ଗୁଟେ ମ୍ୟାଗି ବନେଇ ଦଉଛନ୍। ଯୋଉ ମ୍ୟାଗି ଦେଖି ଆମେ ବନଉଛେ। କାଁ ହେଲା? ଦେଖିପାରୁଥିବେ ମ୍ୟାଗି ବନୁଛେ, ଉତ୍ତମ ଖାଏବା, ମ୍ୟାଗି ବନି ସାରିଲି। ଆଉ ମୁଇଁ ଖାଉଥିଲି ଯେ ନି ଦେଲି ହେଟା ବୋଲେ। ଫେର୍ ଆଉ ଗୁଟେ ବଚିଥିଲା ମ୍ୟାଗି, ହେଥିଲାଗି ବନେଇ ଦଉଛେ, ଦାଦା ବନେଇ ଦଉଛନ୍। ଆଉ ଦାଦା ଭାଗୁଛ, କାହିଁ ଭାଗୁଛ ଗୋ? କାହିଁ ଭାଗୁଛ? ମୋର୍ ଦାଦା ଆମସଲା ଚିପି ଦେଇଛନ୍, ଆଉ ଦେଖିପାରୁଥିବେ ଆମସଲା କେତେ ସୁନ୍ଦର ହେଇଛେ। ଆମର ରସ୍। ଆଉ ଯୋଉ, ଆଉ ଇଟା ଦେଖିବା, ଆଉ ଇଟା ଦେଖୁନ୍, ପୁରା ଲାଇନ୍ କେ ଲାଇନ୍ ଫୁଲ୍ ଗଛ୍ ଜଗେଇ ଦେଇଛନ୍। ଆଉ ଯୋଉ ଆମେ ବାହାର୍ ଦେ ଆମେ। ତ ରାତି ଯାଇଥିଲୁ, ଧୁମ୍ ନାଚ୍ଲୁ। ଆଉ ଦେଖିପାରୁଥିବେ, ଆମେ ଇଟା ବାହାର୍ ବି ପଲେଇ ଆଇଲିନ, ଆଉ ମୋର୍ ନାନା ହେଲେ ଗାଧି କରୁଛନ୍, ନି ଦିଶବାର୍। ନି ଦିଶବାର୍, ମୋର୍ ନାନା କାଟି କରୁଛନ୍ ଯେ। ଆଉ ଇଟା ଆମର୍ ମିଟର୍ ଏ। ଆଉ ଇଟା ଗୁଟେ ଘର୍ ଏ ଯେ, ଇଟା ହେଇ ଆଘର ପାଲ୍ଟା ପୂଜା ଘର୍ ଏ, ଆଉ ହେଟା ଆମେ ରହେସୁଁ ଘରେ, ଆଉ ଏଥି ଆଗେ ଆମେ ରହୁଥିଲୁ, ଏଥର ନି ରହେବାର୍। ସଜ୍ ପଡ଼ିଛେ ଘରଟା, ଆଉ ପୂଜା ଘରେ ବି ଅଛେ, ଚଲ ଦେଖି ଆନବି। ପାରୁଥିବେ ଦାଦା ଶୁଇଛନ୍। ଏଟା ସଜ୍ ପଡ଼ିଛେ, କେଚରା କୁଟା ହେଇଯାଇଛେ ଘରଟା। ଆଉ ଏନେ କାଠ ରଖିଛନ୍। ଆଉ ଏଟା ପୂଜା ଘରେ ନି ଖୁଲୁଁ ଆଜକା, ଆଉ ଅଲଗା ଦିନେ ଖୁଲମା, କେବେ ପୂଜା ହଉଥିଲେ। ଆଉ ମୁଇଁ ଆଉ ଯୋଉ ଟିକେ ପଢ଼ମା ଏଖେନ୍। ପଢ଼ି ପକାମା ଟିକେ ଯୋଉ, ଆଉ ସେନୁକେ ଫିର୍ ବ୍ଲଗ୍ଟା ଷ୍ଟାର୍ଟ କର୍ମା ଯୋଉ ପଢ଼ମା। ବାଏ। ତ ହେ ଗାଇସ୍, ମୁଇଁ ପଲେଇ ଆଇଲିନ ଖେଲି ବୁଲି କରା। ରୋନିତ୍ କାକା ଘର୍ ଯାଇଥିଲି, ଆଉ ମୁଇଁ ରୋନିତ୍ କାକା ଘରନୁ ଖେଲିକିନା ପଲେଇ ଆଇଲିନ। ଆଉ ଦେଖିପାରୁଥିବେ, ଏନେ ଆମର୍ ପିଢ଼ାନେ ଡେରା ଧରି ଦେଇଛନ୍ ଛେଲ୍ ମାନେ। ଆଉ ମୁଇଁ ପଲେଇ ଆଇଲିନ ଗାଧି ବୁଡ଼ି କରା ଫେର୍ଗା ମିଲମା। ଆଉ ଖଜୁର୍ ତମର୍ ଦି ପାଚଲାନ କି ଯେ କି ଜାନିଛେ, ଆମର୍ ଦି ତ ପାଚଲାନ। ମୁଇଁ ଯିସି ଗାଧି ବୁଡ଼ି କରା ଆଇବି ଆଉ ଫେର୍ଗା ବ୍ଲଗ୍ ଥି ମିଲମା। ବାଏ। ପାରବାର୍ କି, ଚାଲି ନି ପାରବାର୍ କି, ଆସି ନି ପାରବାର୍। ଆଏ ମା, ଆଏ ମା। ତ ହେ ଗାଇସ୍, ମୁଇଁ ଗାଧେଇ କରା ସାରି ପାରିଲିନ, ଆମର୍ ଦାଦା ବି ଖାଇ କରା ଦେ ବସିଛନ୍, ଆଉ ମୁଇଁ ଗାଧୁଥିଲି ବେଲେ ଫୁକା ଗୁଟେ ପାଏନ୍ ଭରି କରା ଫୁକାଥି ମାନେ ଛାଡ଼ି ଦେଇଛେ ଯେ ଉପଲିଛେ। ନି ଦିଶବାର୍ ଖରା ଲାଗି। ଆଉ ଦେଖି ପାରୁଥିବେ ଏନେ, ଆଉ ଫୁକା ଆନିଥିଲି ଆଦେ ବିହାଘରନୁ ବୋଲେ ଆମର୍ ବେଡରୁମ୍ ନେ ସଜେଇ ଦେଇଛେଁ, ସଜେଇ ଦେଇଛେଁ। ଆଉ ଯୋଉ ଦେଖିବେ ମା କେନ୍ତା ସଜେଇ ଦେଇଛେଁ। ଆଉ ଦେଖି ପାରୁଥିବେ କେନ୍ତା ସଜେଇଛେଁ ଯେ। ଆଦେ ଖୁବ୍ ବେଲୁନ୍ ଥିଲା, କିନ୍ତୁ ଫଟେ ଫଟେ ସାରିଦେଲୁନ ଆମେ। ଆଉ ମୁଇଁ ଫେର୍ ଖାଇକରି ଆପଣମାନକେ ଇ ବ୍ଲଗ୍‌ଥି ମିଲୁଛେଁ, ବାଏ। ତ ହେ ଗାଇସ୍, ମୁଇଁ ଖାଇ ସାରିଦେଲିନ, ଆଉ ଇ ବ୍ଲଗ୍‌ଟା ଇନେନ ଶେଷ କର୍ମୁ। ଆଉ ଏଖେନ୍ ଆମେ ଉତ୍ତମ ସାଙ୍ଗେ ଶୁଇମୁ, କାଏଁଯେ କି କାକା ଆଦେ ଡାକ୍ତରଖାନା ଯାଇଛନ୍, ହେଥିର୍ ଲାଗି। ଆଉ ଇ ବ୍ଲଗ୍‌ଟା ଇନେନ ଶେଷ କରୁ। ଆଉ ଭଲ୍ ଲାଗ୍ବା ଇ ବ୍ଲଗ୍‌ଟା ହେଲେ ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦେବେ ଆଉ ଲାଇକ୍ କରିଦେବେ। ବାଏ।